ଆଉ ଥରେ ଗେଟି ଚାପି ଦେବାର ଅଛେ, ତ ସେଥିର ଲାଗି ଇଟା ଏତେ ଗ୍ୟାପ୍ ଅଛେ। ଯେନ୍ ଧପା ହେଇଛେ ଜରି, ଇଥୁ ନିକେ ପଲସ୍ତରା ବାଏଲ୍ ଅଛେ, ବାଏଲ୍ ଯେତେ ଉହୁଲି ଉହୁଲା ନାଇଁ ଯିବା ବୋଲି କରି। ଦେଖିକରି ନିକେ ମତେ ବଡ଼ା ହସିଲା, ଇଠାନେ ଲଟକି ଥିଲା। ତାପରେ ଏଥର ଚରାବା ଷ୍ଟାର୍ଟ କରବେ। ଯେତ୍କି ତୁନ୍ ରନ୍ଧା ହେଇଥିଲା ସେଟା ବେଲାକେ ହିଁ ନ ଖାଇ ଦେଇଥିନୁ। ଚୁଆଁର ପାଏନ୍ କାଁ ହେଲା ୟୁଜ୍ ନାଇଁ କର। ଏତ୍କି ନ ଖାଲି ତୁନ୍ ଶାଗ ଅଛେ ଇଠା। ଇହାଦେ ମିର୍ଚା ଦେଇଦେମି। ସମସ୍ତଙ୍କୁ ମୋର୍ ଜୁହାର, କେନ୍ତା ଅଛନ୍ ସମସ୍ତେ? ଇହାଦେ ସକାଲର 9 ବାଜିଲାନ ଆର୍ ଇହାଦେନୁ ମୁଇଁ ବ୍ଲଗିଂ କରବା ଷ୍ଟାର୍ଟ କରୁଛେଁ। ସକାଲ ପାଏବା କି ନି ପାଏବା, ପୁରା ଟିରପଟ ଖରା କରୁଛେ ଦେଖ। ଆଉ ଉପର ଆଡ଼େ ଟିକେ ବି ବାଦଲ ଦେଖା ନାଇଁ ଯିବାର, ଲାଗୁଛେ ଏଚର ବନେ ଏଇଟା ଖରା ହେବା 2-4 ଦିନ। ଇହାଦେ ମୁଇଁ ଆସିଲି ଆମର୍ ନୂଆ ଘର ସାଇଡରେ, ଆର୍ ଆମର୍ ନୂଆ ଘର ଆଗାଡ଼େ ଦେଖ, ଇଠାନେ କେତେଟେ ଇଟା ଗୋଧ ଶାଗ ମାନେ ହେଇଛେ। ହେଲେ ମୋର୍ ମାଏ କହେସି କି ଗୋଧ ଶାଗ ତୁଲିକିରି ଖାଉଁ ଗୋ ମା ବୋଲିକିରି କହେଲେ ନିକେଁ, ନି ଖାଉଁ ବୋଲିକିରି କହେସନ୍। ହେଲେ ନିକେଁ ଏଇଟା କିଡନୀ ପେସେଣ୍ଟ ମାନକର୍ ଲାଗି ଗୋଧ ଶାଗ ନିକେଁ ବହୁତ ଫାଇଦା ଏ। ଫିର୍ ବି ନିକେଁ ନି ଖାଇଲେ ଆର୍ କାଁ କରବ? ଯେତେବେଲେ ନାଇଁ ମିଲୁଥାଇ ସେତେବେଲେ ଆମେ ଘିନି ଘିନି କରି ଆନିକିରି ଖାଉଥିନୁ, 10 ଟଙ୍କା 20 ଟଙ୍କା ହେନ୍ତା ଦେଇକରି ନିକେଁ ଘିନି ଆନୁଥିନି। ଆର୍ ଇହାଦେ ବର୍ଷା ମାସ୍ ହେଲା ଆଉ ଟିକେ ଆଙ୍କିଲାନ, ହେଟା ବର୍ଷା ମାସ୍ ନି, ଯେତେବେଲେ ଆମେ ଘର୍ ବନଉଥିନୁ ସେ ଦିନୁନୁ ଇଟା ଆଙ୍କିଲାନ, ଫିର୍ ବି ନିକେଁ ନି ଖାଇବାର୍ ତୁଲି କରି। ଆଉ କାଲିକା ଆମର୍ ଘରର ଫଟୋ ଘିଚି କରି ନେଲେ ବେଲେ ଲାଷ୍ଟ କିସ୍ତି ପଡ଼ିଯିବା ଏଚର୍। ଲାଷ୍ଟ କିସ୍ତି ପଡ଼ି ସାରଲା ପରେ ତାପରେ ଯେନ୍ ବାକି ବାଲାନ୍ସର କବାର୍ ଅଛେ ସେ ସବୁ କବାର୍ କରେଇଦେମୁ। ହେଲେ ମୁଇଁ ଘର୍ ଦେଖେଇଥିନି ସେତେବେଲେ କହିଥିଲେ କିନି ତଲ ଆଡ଼େ ଗ୍ୟାପ୍ ବହୁତ ଅଛେ ବୋଲିକରି। ହେଲେ ଏଇଟା ତଲ୍ ସେ ଯେନ୍ ଗେଟି ଚାପି ଦେବାର ଅଛେ, ଏଇଟା ତ ମେଟାଲ କରା ହେଇଥିଲା, ଆଉ ଥରେ ଗେଟି ଚାପି ଦେବାର ଅଛେ, ତ ସେଥିର ଲାଗି ଏଇଟା ଏତେ ଗ୍ୟାପ୍ ଅଛେ। ତ ଆଜ୍ ଦେଖୁନ୍, ଇଠାନେ ଇଟା ଗେଟି ଇଟା ଗୁଟେ ଟ୍ରିପ୍ ଇଠାନେ ଅଛେ ତାଲି, ଆଉ ବାଏଲ୍ ଅଛେ। ତ ଇ ଯେନ୍ ଧପା ହେଇଛେ ଜରି, ଇଥୁ ନିକେ ପଲସ୍ତରା ବାଏଲ୍ ଅଛେ। ତ ସେଥିର ଲାଗି ଇଟା ଯେନ୍ ପାଏନ୍ ବର୍ଷାର ଲାଗି ଇଠାନେ ଧପା ହେଇଛେ। ପାଏନ୍ ବର୍ଷୁଛେ, ତ ପାଏନ୍ ବର୍ଷାରେ ସେ ବାଏଲ୍ ଯେତେ ଉହୁଲି ଉହୁଲା ନାଇଁ ଯିବା ବୋଲିକରି ସେଥିର ଲାଗି ହେଟା ମୋର୍ ବାର ସାଙ୍ଗେ ଆମେ ହେଟା ଢାପି ଦେଇଛୁଁ। ଇଠାନର୍ ଯେତେ ମେଟେରିଆଲ୍ ସବୁ ସରିଗଲେ ନିକେଁ, ତାପରେ JCB ଡକେଇ କରି ହେ ସାଇଡ୍ରେ ଯେନ୍ ଖାଲ୍ ଅଛେ ଯେ, ଏଇଟା ସବୁକେ ସମ୍ କରେ ବଲମି ବୋଲିକରି ଭାବୁଛେଁ। ଆଉ ଇଠାନେ ନିକେଁ ମେଟାଲ୍ ଗୁଡ଼ା ଦୁ ଇଟା ଅଗଲି ଯାଇଛେ, ଯେନ୍ଟା କି ନିକେଁ ଇଠାନେ ଇ ଆଗାଡ଼େ ଦେଇଦେଲେ ଠିକ୍ ହେଇଯିବା। ବହୁତ ଦିନ ପରେ ନିକେଁ ମୁଇଁ ଗୁଟେ ଗଛଟେ ଦେଖିଲି, ଯେନ୍ଟା କି ପୁରା ବହୁତ ବରଷ ହେଲା ନି ଦେଖିଥି। ଆମେ ନୂଆ ଘର ଇଟା ବନାନୁ ବୋଲିକରି ନିକେଁ ସେ ଗଛଟା ଇଠାନେ ଆଁକରିଛେ, ଆଉ କେତେ ବଡ଼ ହେଇଛେ ଯେ ର ଦେଖାଉଛେଁ ଆପଣମାନଙ୍କୁ। ଆଏ ଦେଖୁନ୍, ଇ ଗଛଟା ପ୍ରାୟ ଆମର୍ ଇ ସାଇଡ୍ ବେଶୀ ହଉଥିଲା, ହେଲେ ଏଭେ ନି ହଉଥି। ହେଲେ ଦେଖୁନ୍, ଏଇଟା ନିକେ ହେଇଛେ, ଆର୍ ଇ ଗଛଟା ନିକେ କେଡ଼େ ଲନ୍ଦକୋ ହେଇଛେ। ଶାଗ୍ ଗଛ ଗୁଟେ ହେଇଥିଲେ କେତେ ମସ୍ତ ହେଇଥିତା କି ନି? ତ ଇତାର୍ ଫୁଲ୍ ବି ଫୁଟଲାନ, ଆଏ ଦେଖେଇ ଦଉଛେଁ ଏଇଟା। ଆଉ ଏଇଟାକେ ନିକେ ସେ କୁକୁର୍ ଦତିଆ କହେସନ୍। ଏଇଟା ନେ ମିଶୋ ନା ସେ ଫ୍ଲିପକାର୍ଟରେ ମୁଇଁ ଦେଖିଥିଲି, ଇଥରର୍ ମଞ୍ଜି ବିକ୍ରି ହଉଥିଲା। ଦେଖିକରି ନିକେ ମତେ ବଡ଼ା ହସି ଲାଗଲା କି ଆମର୍ ସେଇଟାରେ ତ ଇ କୁକୁର୍ ଦତିଆ ରୁଡ଼େ ପଡ଼ିଥିସି, ଆଉ ଇଟା ଫେର୍ ବିକ୍ରି ହଉଛେ। ତ କାଣା ଇଟା ବେଲେ କାଁ ଥିଲା ଏ ବିକ୍ରି, କାଣା ଇଟା ମେଡିସିନ୍ ହେସି କେଁ? ମୁଇଁ ତ ନି ଜାନି ଇଟା ହେସି କି ନାଇଁ ବୋଲିକରି। ଆପଣମାନେ କହୁଛନ୍ କି ନି ଇହାଦେ ଘରକେ ସିଫ୍ଟ ହେଇଯାଉନ୍ ବୋଲିକରି, ହେଲେ ଦିନେକା ମୁଇଁ ଆର୍ ମୋର୍ ମିନ କରି ଆମର୍ ନୂଆ ଘରେ ଆସିକରି ବସିଥିନୁ, ତ ସେଠାନେ ଗୁଟେ ଲେଞ୍ଜ ଗୁଟେ ପତଲାଟା ନ ଥିଲା, ବେଲେ ଝରକା ପାଖେ ହିଁ ନ ଥିଲା, ଆଉ ଯେନ୍ ପଛଆଡ଼େ ଝରକା ନି ଅଛେ କେଁ, ହେଠାନେ ହିଁ ନ ଥିଲା। ବେଲେ ମୁଇଁ ଭାବଲି କି ନି ଟେଙ୍ଗଟା ଏ, ତ ଯାଏସିଁ ଟିକେ ଏନ୍ତା ଛିଇମି, ତ ସେ ନିକେ ଡରିକରି ଭାଗିଯିବା। ହେଲେ ଯେତେବେଲେ ନିକେ ମୁଇଁ ଗଲି ବେଲେ ଦେଖଲି ଗୁଏ ପଟେ ଲଟକି ଥିଲା। ମୁଇଁ ତ ଦେଖିକରି ପୁରା ଡରିଗଲି ପୁରା, ହେଲା। ଆଉ ମୋର୍ ମିନ ଦେଖିକରି ତ ଡରେ ପୁରା ମତେ ଛାଡ଼ିକରି ନ ଉଡ଼ିଦେଲା। ବେଲେ ଦେଖୁନ୍, ଭଲେ ନିକେ ସେଟା ସାଁପ୍ ସୁପି ନି ହେଇଥି, ସାଁପ୍ ହେଇଥିଲେ ତ ଚିହ୍ନା ଯାଇଥିତା। ହେଲେ ନିକେ ମତେ ଲାଗୁଥିଲା ତାର୍ ଲେଞ୍ଜ ଦେଖିକରି ମୁଇଁ ଟେଙ୍ଗଟା ଭାବୁଥିନି ସେଟାକେ। ଇଟା ଏସେ ଝରକା ଆରୁ ଇଠାନେ ଲଟକି ଥିଲା। ଇଠାନେ ଲଟକି ଥିଲା ବେଲେ ମୁଇଁ ଇ ଉପରେ ଠିଆ ଉଠଲି, ଆଉ ଇଠାନେ ଛିଁ ଦେଖିଲି ବେଲେ ନିକେ ସେ ଗୁଏଟା ହେଠାନ୍କେ ପଲେଇଗଲା। ଆମର୍ କାନ୍ଥି ମାନକେ ଯେତେ ସବୁ ଫୁଡୁ ମାନେ ଅଛେ, ସେ ଫୁଡୁ ମାନକେ ଯଦି ଚୁଟି ଚୁଟା ଦେଲେ, ତାପରେ ସାଁପ୍, କଟିଆ, ବେଛୁ ଯେତେ ବିଷାକ୍ତ ଜିନିଷ୍ ମାନେ ଘରକେ ନେଇ ଢୁକନ୍, ତ ତାପରେ ଗୁଟେ ରିଲାକ୍ସ ହେଇକରି ଘରକେ ଆସିକରି ରହିପାରବ। କାନ୍ଥି ମାନେ ସବୁଆଡ଼େ ଇଟା ଫୁଡୁ ମାନେ ଅଛେ। ଆର୍ ଇ ସାଇଡ୍ ଆଡ଼କେ ଦେଖ, ଇଟା ପୁରାପୁରି ଜଙ୍ଗଲ ଏରିଆ ଏ। ଆମର୍ ଘର୍ ବି ତ ଜଙ୍ଗଲ ଏରିଆ ଏ, ସେଠାନେ ବି ସାଁପ୍ ମାନେ ଗୁଟେ ଦୁଟେ ବାହାରସନ୍। ଥରେକା ଆମର୍ ଘରକେ ନାଗ ସାଁପ୍ ପଟେ ଢୁକିଥିଲା, ଆପଣ ତ ଜାନିଛନ୍, ଯେନ୍ଟା କି ରେସ୍କ୍ୟୁ କରିକିନା ସେ ମାନେ ନେଲେ ଆରୁ ଜଙ୍ଗଲ ଆଡ଼େ ସିଆଡ଼େ ଛାଡ଼ି ଛୁଡ଼ା କରି ଆସଲେ। କେନ୍ତା କରି ସେ ସାଁପଟା କିଛି ନେଇ କଲା ଯେ ବଡ଼ କଥା ଏ। ଆଏ ଦେଖ, ଇଠାନେ ଭାଜି ଶାଗ୍ ଗୁଟେ ଗଛ୍ ହେଇଛେ, ଆଉ ଇଠାନେ କଙ୍କଡ଼ୋ ଡିର୍ ମାନେ ବି ହେସି, ଯେନ୍ଟା କି ଇଟା ବାଏଲ୍ ମାନେ ଇଟା ସବୁ ତୁପି ହେଇଛେ, ସେନ ଗେଟି ବି ଅଛେ, ଗେଟି ଠାନେ ବି କଙ୍କଡ଼ୋ ଡିର୍ ଥିଲା। ତ ଏଇଟା ଯଦି ରାଞ୍ଜ ଗୁଟେ ଯଦି ଦେଇଦେଲେ ନିକେ ବହୁତ ବଢ଼ିଆ ସେ ଫଲ୍ ଫଲବା। ଆଉ ଇ ସାଇଡ୍ ଆଡ଼େ ଇହାଦେ ବଲଦ୍ ଗୁଟେ ହାଡ଼େ ଚରୁଛେ। ଆମର୍ ସାଇଡ୍ ଆଡ଼େ ରଥ ଦୁତିଆ ଗଲେ କି ଏଚର୍ ବଲଦ୍ ମାନେ ଚରେଇ ବଏସନ୍, ଆର୍ ଫଗୁନ୍ ପୁନି ଯେନ୍ତା ଯିବା କି ହୋଲି ଖେଲି ସାରଲେ କି ଏଚର୍ ବଲଦ୍ ମାନେ ଛାଡ଼ି ଦେସନ୍। ତ ଏଇଟା ଏଚର୍ ଆସୁଛେ ଇଟା ରଥ, ତାପରେ ଏଚର୍ ଚରାବା ଷ୍ଟାର୍ଟ କରବେ। କାଲି ରାତିକେ ଆମେ ଭାତ୍ ଭୁତି କିଛି ନି ଖାଇନ, କାଏଁଥିର୍ ଲାଗି ନା ବେଲେ ବେଲାର୍ ଭାତ୍ ଖୁଆ ହେଲା କାଲିକା, ରହିଯାଇଥିଲା ଗୁଟେ ଦୁଟେ ଭାତ୍ ବେଲେ, ତ ତୁନ୍ ତୁନା ତ କିଛି ନି ଥାଇ, ନି ରାନ୍ଧିନ ତୁନ୍। ଆର୍ ଯେତ୍କି ତୁନ୍ ରନ୍ଧା ହେଇଥିଲା ସେଟା ବେଲାକେ ହିନ ଖାଇ ଦେଇଥିନୁ। ଆଉ ଟିକେ ବାକିର୍ ଥିଲା, ସେଟା କୁକୁରା ଅଏଁଠା କରିଦେଇଥିଲା, ତ ଆର୍ କାଣା ଇ ଖାଇମି କହବ? ତ ସେଥିର ଲାଗି ନି ଖାଇନ, ଆମ୍ ବି ନି ଥାଇ। ମୋର୍ ମା ବୁଆ ଉଇଲ୍ ଉଇଲା ଧରିକିରି ଖାଇ ଖୁଆ ଦେଲେ। ଆଉ ତୁନ୍ ହେଲେ ନିକେ ମତେ ଭଲ୍ ନି ଲାଗେ ଆକ୍ଚୁଆଲି ଖାବାର୍ ଲାଗି। ଯେନ୍ତା କରି ହେଲେ ଯେନ୍ ହେଲେ ଜିନିଷ୍ ଗୁଟେ ରହେବାର୍ କଥା, ତାପରେ ଯାଇକିରି ଖାଇ ବନସି। ତ ଇହାଦେ ବି ମତେ ଭୋକ୍ କରୁଛେ, ଇହାଦେ ବି ନୁହେଁ ଖାବାର୍ ତାଲି। ତ ମୁଇଁ ଯାଏସି ଇହାଦେ ରନ୍ଧା ବଢ଼ା କରମି। ତ ଆଜି ଇହାଦେ ନିକେ ତୁନ୍ କାଣା ରାନ୍ଧି, ସିମଲା ମିର୍ଚା ଆରୁ ପାତଲଘଣ୍ଟା ଅଛେ। ତ ମୁଇଁ ଭାବଲି କିନି କାଲିକା ଭାଜିକିରି ଖାଇଦେମି କେଁ, ହେଲେ କାଲି କେନ୍ତା କର୍ମା, ହେନ୍ତା ଭାବିକରି ନେଇ ନି ରାନ୍ଧିନ। ତ ଇହାଦେ ମୁଇଁ ଯାଉଛେଁ, ପହେଲା ତୁନ୍ ରାନ୍ଧମି, ତାପରେ ଭାତ୍ ବସାମି। ଆମର୍ ଘରର୍ ଆଗାଡ଼େ ନିଏ କେନ୍ତା ମସ୍ତ ଇଟା ଫୁଲ୍ ମାନେ ଫୁଟିଛେ। ଆର୍ ଇ ଫୁଲ୍ ଗଛ୍ ତଲେ ନିକେ ଯେତେ ବି ସବୁ ଇଠାନେ ପତର୍ ମାନେ ପଡ଼େ ନିକେ, ସବୁ ଇ ଗଛ୍ ତଲେ ହିନ ଦେଇଛେଁ। ହେଲେ କେନ୍ତା ମସ୍ତ ଫୁଟିଛେ ଆଉ କେତେ ବଡ଼୍ ବଡ଼୍ ହେଇଛେ। ପ୍ରଜାପତି ମାନେ ସକାଲୁ ସକାଲୁ ନିକେ ଇଠାନ୍କେ ଆସିକରି ଇଠାନେ ବୁଲୁଥିସନ୍। ଆଉ ଯେନ୍ତା ଇଟା ପାଏନ୍ ଭୁରେ ଭୁରେ ପଡ଼ଲା ନିକେ, ଏଭେ ଚେରେ ଚିରଗୁନ୍ର ଆବାଜ୍ ଟିକେ ବେଶୀ ଆଏସି, ବହୁତ ବଢ଼ିଆ ଲାଗ୍ସି ଶୁନବାର୍ ଲାଗି। ଆଉ ଥରେ କାଁ ମୁଇଁ ଭିଡ଼ିଓ ଗୁଟେ ବନେଇଥିଲି, ତ ସେ ଭିଡ଼ିଓରେ ନିଏ କମେଣ୍ଟ ଆସିଥିଲା କି ତମେ ଚୁଆଁର ପାଏନ୍ କାଁ ହେଲା ୟୁଜ୍ ନାଇଁ କର ଖୁରିଗିନା ମାଜବାର୍ ଲାଗି କି କୁଲର୍ରେ ଭରବାର୍ ଲାଗି। ତ ଆମର୍ ନିକେ ଚୁଆଁର ପାଏନ୍ ବହୁତ ଖରାପ, ସେ ପୁରା ନିକେ ଶାଗୁଆ ଦିଶସି ହେଲା ପାଏନ୍ କାଢ଼ବ ବେଲେ। ବର୍ଷା ମାସେ ଟିକେ ବଜର୍ ଭଲ୍ ପାଏନ୍ ଥିସି, ହେଲେ ଖରା ମାସେ ସେଟା ଅଁଟି କରି ଶାଗୁଆ ହେଇଯାଏସି। ତ ସେଥିର ଲାଗି ସେ ପାଏନ୍ ହେତେ ୟୁଜ୍ କରବାର୍ ଲାୟକ୍ ନାଇଁ ସେ। ତ କାଣା କୁଲର୍ରେ ଭରବା ବେଲେ ସେ କୁଲର୍ ବି ଖରାପ ହେଇଯିବା, ଆର୍ ଖୁରିଗିନା ବି ମାଜି ନାଇଁ ହୁଏ ସେତୁ, ସେଟା ସ୍ମେଲ୍ ହେସି ବହୁତ। ସେଥିର୍ ଲାଗି ବଲିକରି ନିକେ ମତେ ସକାଲୁ ସକାଲୁ ଖୁରିଗିନା ମାଜବାର୍ ଲାଗି ପାଏନ୍ ଦୁହାର, କୁଲର୍ ଲାଗି ପାଏନ୍ ଦୁହାର, ଫେର୍ ଘରର୍ ଲାଗି ପାଏନ୍ ଦୁହାର, ପୁରା ପାଏନ୍ ଦୁହାରୁ ଦୁହାରୁ ମତେ ନିକେ 1 ଘଣ୍ଟାନୁ ଏତକା ଲାଗିଯାଏସି। ଆଉ ଖୁରିଗିନା ମାଜି ସାଇଲିନ, ଘରର୍ ପାଏନ୍ ପୁନି ସବୁ ଦୁହାରେ ଦେଇ ସାଇଲିନ, ତ ଇହାଦେ ଯାଏସି ରାନ୍ଧବା ଷ୍ଟାର୍ଟ କରମି। ଆଏ ଦେଖୁନ୍, ଇଠାନେ ଆମର୍ ଖୁରିଗିନା ମାନେ ରହିସି, ତ ମୁଇଁ ଥାଲି ଗୁଟେ ଆନମି। ଆର୍ ଇ ଥାଲିଟା ନିକେ ଇଠାନେ କେନ୍ତା ହେଲା ଯେ ଇଟା ଡ୍ୟାମେଜ୍ ହେଇଯାଇଛେ, ଇଟା କଲିଆ ନି ଲାଗେ, ଇଟା କାଣା ପୁରା ଡ୍ୟାମେଜ୍ ହେଇଛେ, ନି ଛାଡ଼ବାର୍ ଆରୁ ହେଲା। ଇଠାନେ ଅଛେ ଇଟା ସିମଲା ମିର୍ଚା, ଏତ୍କି ନ ଖାଲି ତୁନ୍ ଶାଗ୍ ଅଛେ ଇଠାନେ ଦେଖ। ଆର୍ ଇଠାନେ ଲାଉ ଗୁଟେ ଘିନଲାଟା ଅଛେ, ଶାଗ୍ ଅଛେ, କୁଲେର୍ ଶାଗ୍। ମୋର୍ ମା ତ ଶାଗ୍ ଖାଇ ଖାଇ ପୁରା କେନ୍ତା ହେଇଗଲାନ। ତ ଇଠାନେ ବେଶୀ ନି ଆନେ, ଦୁଇ ତିନିଟା ହିଁ ନ ଖାଲି ଆନମି, ତିନିଟା ଥାଉ। ଆଉ ଦୁଇଟା ଫେର୍ ପଛେକା ରାନ୍ଧିକରି ଖାଏମି। ଆଉ ପାତଲଘଣ୍ଟା ଗୁଡ଼ା ଦୁ ଆନସି, ଖଟା ନି ଲାଗଲେ ନି ଖାଇବାର୍ ଲାଗି ଭଲ୍ ହି ନୁହେଁ କାନେ ଲାଗେ। ଆର୍ ଇଠାନେ ଗୁଟେ ପାତଲଘଣ୍ଟା ଏଇଟା ଦେଖ ଖରାପ ହେଇ ବସଲାନ। ଦେଖ, ଇ ବିଲେଇ ଲାଗି ପାଏନ୍ ଅଲଗା ଦିଆ ହେଇଥିସି, ଇହାଦେ ଇ ସବଜି ଧୁଇବାର୍ ଲାଗି ପାଏନ୍ ବାହାର କରେଇଥିନି ବେଲେ ଆସିକରି ଚାକୁଲ୍ ଚାକୁଲ୍ ଖାଇଦେଲା, ପିଇଦେଲା। ସବୁ ସବଜିକେ ମୁଇଁ ପହେଲା ଧୁଇଦେମି ବାଲ୍ଟିନ୍ରେ। ଇ ପାଏନ୍ ତ ଅଏଁଠା କରିଦେଲା, ଆର୍ କାଁ କରବ? ଭଲସେ ଧୁଇଦେସି ଆଉ କାଟମି। ଇଟା ଗୁଟେ ପଛା ପଛା ବୁଲୁଛେ ନ, ଖାଲି ପଟେ ନ ମିଅଁ ଅଛେ। ଏଇ ଦେଖ, ଇଠାନେ ମୁଇଁ ସବଜି କାଟି ପକାଲିନ। ତ ଇଠାନେ ସିମଲା ମିର୍ଚା ଆର୍ ପାତଲଘଣ୍ଟା, ଆର୍ ଇଠାନେ ମିର୍ଚାକେ ଚିରି ଚିରି କରି ଇଟା ଚାର୍ ପାଞ୍ଚଟା ହେଟା କାଟି ଦେଇଛେଁ। ଇଠାନେ ଜୁଏ ବି ଇଟା ଜଲେଇ ଦେଇ ସାଇଲିନ। ଇହାଦେ କଢ଼େଇକେ ବସେଇଦେମି। ବହୁତ ଦିନ ପରେ ଇଟା ମୁଇଁ ସବଜି ରାନ୍ଧବାରଟା ଇଟା ଦେଖଉଛେଁ। ବେଲେ ଇଟା ମୋବାଇଲର ଲାଗି ହିନ ଇଟା ସବୁ ଦେଖେଇ ନାଇଁ ହୁଏ, ଜୁଏ ଜାହାଞ୍ଜର ଲାଗି ବେଶୀ ଗରମ ହେଇଯାଏସି, ତେଇଁକେ ଫେର୍ ଗରମ ମାସେ। ତ ଇଠାନେ ଦେଖ, କଞ୍ଚା କରିଆ ଗୁଟେ ଧରିଛେଁ, ଆର୍ ଇ କଞ୍ଚା କରିଆକେ ନିକେ ଇଥୁ ପୁଛି ପୁଛି କରି ଭିଡ଼ିଓ ବନଉଛେଁ। ଆଇଡ଼ିଆ କେନ୍ତା ରହେଲା କହ? ମୋବାଇଲ ଧରିକରି ଯଦି ତେଲ୍ ରୁକବ ବେଲେ ଟିକେ ବେଶୀ ରୁକି ହେଇଯାଏସି, ତାର୍ ହିସାବେ ମୁଇଁ ଇଠାନେ ତେଲ୍ ଦେଇ ସାଇଲିନ। ଇହାଦେ ଗରମ ହେଲାନ ବେଲେ ଦେଇଦେମି ସୁରସୋ। ସୁରସୋ ଫୁଟି ସାଇଲାନ, ଇହାଦେ ମିର୍ଚା ଦେଇଦେମି। ସିମଲା ମିର୍ଚାକେ ମୁଇଁ ଗିନାରେ ଆନି ପକାଲିନ, ତ ମିର୍ଚା ଇଠାନେ ହେଇ ସାଇଲାନ, ତ ଇହାଦେ ଦେଇଦେମି ସିମଲା ମିର୍ଚା। ସିମଲା ମିର୍ଚାରେ ହେତେ ରାଗ୍ ନାଇଁ ଥାଏ, ସେଥିର ଲାଗି ମୁଇଁ ରାଗ୍ ମିର୍ଚା ଟିକେ ନେଇଛେଁ। ଆପଣମାନେ ଚାହିଁଲେ ନେବେ, ନାହେଁ ତ ନାଇଁ। ଇହାଦେ ଭାଜି ଦେମି ଇଟାକେ। ଜୁଏ ଦେଖ, ଇଟା ଝାଁଟି ମାନେ ସବୁ ଜଲା ହଉଛେ। ଆଏ ଦେଖ, କେନ୍ତା ବଢ଼ିଆ ଇଟା ଟିକେ ଟିକେ ଭାଜି ହେଇ ସାଇଲାନ। ହେଟା ଭାଜି ସାଇଲା ପରେ ନିକେ ତାପରେ ଦେଇଦେମି ଇଥୁ ପାତଲଘଣ୍ଟା। ଇଠାନେ ଆଦେ ସବୁ ଇଟା ଭାଜି ହେଇ ସାଇଲାନ, ତ ଇହାଦେ ଦେଇଦେମି ପାତଲଘଣ୍ଟା। ପାତଲଘଣ୍ଟା ଟିକେ ବେଶୀ ଦେଇଛେଁ। ଆଉ ଏଇଟା ଘାଣ୍ଟି ଦେମି। ଇହାଦେ ଦେଇଦେମି ଇଠାନେ ନୁନ୍। ନୁନ୍ ନୁହେଁ ଦେଇଥେଇ ତାଲି। ଆଉ ଘାଟି ଦେମି। ଲୋ ଫ୍ଲେମ୍ରେ ଇଟା ବନେ ବେଲେ ଯାଇ ଇଟା ସିଝବାର୍ ତକ୍ ଇଟା ପକାମି। ଆର୍ ଦେଖ, ପୁରା ସିଝି ଗଲାନ। ଶୁଖା ହେଇକରି ଟିକେ ଚପଚପା ହେଇଥିଲେ ବହୁତ ବଢ଼ିଆ ହେଇଥିତା। ମସ୍ତ ହେଇଛେ ନା? ଇହାଦେ ଯେନ୍ ସେ ବଲକା ପାଏନ୍ ଅଛେ, ଇ ପାଏନ୍କେ ଇଟା ଦେଇଦେମି ଆମର୍ ଫୁଲ୍ ବୁଟାଥୁ। ଖରା ଯେନ୍ତା ଥୋଡ଼ା କରୁଛେ ତ ଶୁଖିଯିବା ନା। କେନ୍ତା ମସ୍ତ ଫୁଟିଛେ ଦେଖ। ଅନ୍ଧାନ୍ ଆସି ସାଇଲାନ ତ ଗରମ ପାଏନ୍କେ ଗିନାଥୁ ନେମି। ଆଉ ଏଠାନେ ଦେଖ, ଚଉଲ୍ ଧୋଇବାର୍ ଲାଗି ଗରମ ପାଏନ୍ରେ ଟିକେ ଧୋଇଲେ ବହୁତ ବଢ଼ିଆ ହେସି। ମୋର୍ ମା ଏଠାନେ ଶାଗ୍ କାଟୁଛେ, ଯେନ୍ ଦେଖେଇଥିନି କୁଲେର୍ ଶାଗ୍ ଇହାଦେ। ଆଉ ଇଟା ଅଛେ ଆମର୍ କିଚେନ୍ ଘର୍, ଦେଖ, ଛୋଟ କିଚେନ୍। ଇହାଦେ ଏଇଟା ଚଉଲ୍ ଲଗେଇଦେମି। ଇହାଦେ ଦେଖିଲି ଯେ ବାସି ଭାତ୍ ଥିଲା ତାଲି ଗୁର୍ଦୁଟେ, ତ ଏଇଟା ଦେଖ, ସେ ତୁନ୍ ଏ। ଆରୁ ଏଠାନେ ଏଇଟା ବାସି ଭାତ୍, ମିର୍ଚା ଟିକେ ଖୁଟି ଦେସି। ବହୁତ ବଢ଼ିଆ କହଟେ ଆଉଛେ। ଖରା ମାସେ ବାସି ଭାତ୍ ଗର୍ସି ଯଦି ମିଲିଗଲା ବେଲେ ତ ବହୁତ ବଢ଼ିଆ, ବାକି କଦରା ଲାଗ୍ସି। ବହୁତ ବଢ଼ିଆ ଲାଗୁଛେ। ଆର୍ ଦେଖ, ଏଠାନେ ଭାତ୍ ବି ଫୁଟି ବସଲାନ, ଆର୍ କେତେ ବେଲ୍ ଗଲେ ଭାତ୍ ବି ହେଇଯିବା। ଏତ୍କି ଥିରେ ଏଇନା ମୋର୍ ଭିଡ଼ିଓଟା ରଖୁଛେଁ। ମୋର୍ ଭିଡ଼ିଓ ଯଦି ପସନ୍ଦ ଲାଗଲା ହେଲେ ଲାଇକ୍, ସେୟାର, କମେଣ୍ଟ କରିଦେବ। Bye bye.